और आप लोगों को उड़िया समझ में आता है, हम लोग जो बात करते हैं? मेरे को आता है। हाँ। और श्रेया को नहीं आता। ଆଉ ଇଟା ଆମର୍ ଲାଗି ଏନ୍ ଦେଇଛନ୍ ବାଟ୍ ଦେଖାନି। ତ ଛାନି କରି ଇଟା ବତାମି ଖାଇକିରି କେନ୍ତା ଲାଗୁଛେ ଆପଣମାନଙ୍କୁ, ହେଲା। ହ୍ୟାଲୋ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ, ଜୟ କୌଶଲ, ଜୟ ଶ୍ରୀରାମ, ଜୟ ଜଗନ୍ନାଥ। ଆଶା କରୁଛେ ଆପଣମାନେ ସବେ ଭଲରେ ଥିବେ, ଆମେ ବି ବଢ଼ିଆ ଅଛୁଁ। ଆଉ ଆଜିର୍ କିନି ଆମର୍ ସ୍ନେହା ମାଙ୍କର ମାନେ ନିନିର ପରୀକ୍ଷା ଆଜି ସରବା, ମାନେ ସରଲା କହୁନ୍, ମାନେ ଗୁଟେ ବର୍ଷର ମେହନତ ଯେନ୍ଟା ପରୀକ୍ଷା, ଆଜିର୍ ବାର୍ଷିକ ପରୀକ୍ଷା ହେଇଗଲା ଶେଷ। ଆଉ ଇଥର ନା ପୁରା ଗୁଟେ ମାସ୍ ଲାଗିଗଲା, ମାନେ 2 ଦିନ 3 ଦିନ ଛୁଟି ହେଇ ହେଇ ହେଉଥିଲା ପରୀକ୍ଷାଟା, ନାହେଲେ ତ ପୁରା 10 ଦିନ 15 ଦିନ ଭିତରେ ହିଁ ସରିଯାଏସି। ତ ମାଟ୍ରିକ ପରୀକ୍ଷାର ବୋର୍ଡ ଏକ୍ଜାମ୍ ମାନେ ହଉଥିଲା, ସେଥିର୍ ଲାଗି ବୋଲିକରି ଲେଟ୍ ହେଲା। ତ ଆଜି ସରବା ବେଲେ କିନି, ଆମର ସ୍ନେହା ଘରେ ଏଟା ହୋଲି ଖେଲିବି ତାକର ସ୍କୁଲରେ, ଆଉ ହୋଲି ଖେଲିକିରି ତାର୍ ସାଙ୍ଗେ ତାର୍ ଦୁଇଟା ସାଙ୍ଗ ଆସବେ ଆମର୍ ଘରକେ। ତ ତାର୍ ସାଙ୍ଗମାନଙ୍କର ଲାଗି ଏଇଟା ମୁଇଁ ଆଜି ଖାନା ପିନାର ବ୍ୟବସ୍ଥା କରୁଛେଁ। ତାର୍ ସାଙ୍ଗମାନଙ୍କୁ ସେ ପଚରେଇଛେ ବି, କାଣା କାଣା ଖାଇବ, ମୋର୍ ମମି ବନାବା ବୋଲିକରି, ହେଲା। ତ ସେମାନେ କହିଲେ କି ଆମେ ଛୋଲେ ଖାଏମୁ କହିକିରି। ତ ଚନା ତରକାରୀ ଯେନ୍ଟା, ମୁଇଁ ତ ତରକାରୀ ହିଁ କହେସି, ତ ଛୋଲେ ଖାଏମୁ କହିଛନ୍। ତ ସେଥିର୍ ଲାଗି ଇଟା ମୁଇଁ ଆଲୁ ଆଉ ଚନାକେ ସିଝେଇକିରି ରଖଲିନ। ତୁନ୍ ବନାମି, ଦାଏଲ୍ ବି ଉତରେଇ ଦେଲିନ, ଆହାଦେକା ମୁଇଁ ଭାତ୍ ପାଏନ୍ ବସେଇଛେଁ। ଆଉ ଜଣେ ଆସବେ, ଆହାଦେକା ଫୋନ୍ ଆସିଥିଲା, ମୋର୍ ସାଙ୍ଗଟେ ହେବେ ସେ, ସେ ବି ନୂଆ ଚ୍ୟାନେଲ୍ ଖୋଲୁଛନ୍, ହିନ୍ଦୀ ଥି, ପିଙ୍କି ପ୍ରସାଦ, ତାକର୍ ଚ୍ୟାନେଲ୍ର ନାଁ ପିଙ୍କି ପ୍ରସାଦ ବ୍ଲଗର ଦେଇଛନ୍। ନୂଆ ନୂଆ ହିଁ ତିନି ଚାରିଟା ଭିଡ଼ିଓ ହିଁ ଅପଲୋଡ଼ କରିଛନ୍। ଆସିଥିଲେ ଆଉ ଦିନେ ଭେଟ୍ ହେବାର୍ ଲାଗି। ଆଉ ତାହାକୁ ମୁଇଁ ବତେଇଥିଲି କେନ୍ତା ଏଡିଟିଂ କରବାରେ କାଣା ଇ ସବୁ। ତ ଯେତ୍କି ବି ସେ ବୁଝିଛନ୍, ସେ ହିସାବେ ସେ ଭିଡ଼ିଓ ମାନେ ଅପଲୋଡ଼ କରୁଛନ୍। ଆଉ କିଛିଟା ଯେନ୍ଟା ସେ ବୁଝି ନା ପାରଲେ, ଆଉ କେତେଟା ଜିନିଷ୍ ଯେନ୍ଟା, ତ ସେଟା ଫେର୍ ବୁଝବାର୍ ଲାଗି ସେ ଆସୁଛନ୍ ଆଜିର୍ ଆମର୍ ଘରକେ, ତ ତାହାକୁ ମୁଇଁ ବତାମି। ବାକି ସେ ଖାନା ପିନା ନାଇଁ ଖାଏଁ କହିଛନ୍ ଇନୁ, ତ ଏନ୍ତା ଚାହା ନାସ୍ତା ଚଲବା। ଆଉ ଖରା କରୁଛେ ଯେହେତୁ ତ ଥଣ୍ଡା ଚଲବା ବୋଲ। ଚାହା ତ ପିଅନ୍ ନି ବେଲାକେ ହେନ୍ତା। ତ ସେ ଆସବେ, ଖାନା ପିନା ନାଇଁ ବନାବ ବୋଲଛନ୍, ବନେଇ କରି ହିଁ ଆସୁଛେ କହିଛନ୍। ତ ଠିକ୍ ଅଛେ, ତାହାକୁ ବି ବତାମି ହେନ୍ତା କିଛି। ତ ତାକର୍ ଆସବାର୍ ତକ୍ ମୁଇଁ ଟିକେ ମୋର୍ କାମ୍ ବୁତା କରିନେସି। ଆଉ ଦେଖୁନ୍, ସବୁଆଡ଼େ ଦେଖଉଛେଁ। ଆଉ ଦିନେ, ମାନେ କି, ଜଣେ କେ ଲାଇଭ୍ ଭିଡ଼ିଓରେ କହୁଥିଲେ କି ଘର୍ ସବୁଆଡ଼କେ ଦେଖାବ କହିକିରି, ତ ମୁଇଁ ହୋମ୍ ଟୁର୍ ଦିନେ ଭିଡ଼ିଓ ବନାମି ଆଉ ସବୁଆଡ଼େ ଆମର୍ ଘରର୍ ଦେଖାମି, ଠିକ୍ ଅଛେ। ତ ଆଜ୍ ନାସ୍ତାରେ କିନି ମୁଇଁ ଚୁଡ଼ା ଉପମା ବନେଇଥିଲି, ହେଲା। ଛୁଆମାନେ ଖାଇକିରି ଗଲେ ଆଉ ପ୍ରିନ୍ସେସ୍ ଆମର୍ ନେଇକିରି ବି ଗଲା। ଆପଣଙ୍କୁ ଏଇଟା ଦେଖଉଛେଁ, କେତେଟା ଚନା ସିଝେଇଛେଁ। ଛୁଆମାନଙ୍କୁ ଆମର ବହୁତ ପସନ୍ଦ। ମାନେ କି ଭାତେ ଖାଇବେ ତ ଖାଇବେ, ଫେର୍ ଅଲଗା ଗିନା ଗିନା ନେଇକରି ବି ଖାଏସନ୍। ତ ସେଥିର୍ ଲାଗି ଟିକେ ନା ମୁଇଁ ବେଶୀ କରି ହିଁ ବନାସି, ପୁରା କରେଇ ବନାସି ଚନା ଆଲୁ ବନାଲେ। ଛୁଆମାନଙ୍କୁ ମୋର୍ ଯେନ୍ଟା ପସନ୍ଦ ସେଟା ହିଁ ବନସି। ତ ତାର୍ ସାଙ୍ଗମାନଙ୍କୁ ବି ପସନ୍ଦ। ଯେବେ ବି କିନି, ମାନେ କି ପୁରୀ, ଏନ୍ତା ଛୋଲେ ନେଇକରି ଗଲେ କିନି ଟିଫିନ୍ ଥି, ସେଦିନେ ପୁରା ସରି କରି ହିଁ ଆଏସି। ଆଉ ବହୁତ ପସନ୍ଦ ଆସଲା ସମସ୍ତଙ୍କୁ। ଫେର୍ କେଭେ ଆନଲେ ଜହ ଟିକେ ଆନବୁ ବୋଲି କହିଛନ୍ ମୋର୍ ସାଙ୍ଗମାନେ, କହିছে। ସେଦିନେ ପୁରା ବଢ଼େଟି ଟିଫିନ୍ ନେଇକରି ଫେର୍ ଯାଏସି। ତ ଯେବେ ବି ମୁଇଁ ବନାଲେ କିନି ଟିକେ ବେଶୀ ହିଁ ଦେଇଥିସି ତାର୍ ସାଙ୍ଗମାନେ ଖାଇବେ କହିକିରି। ତ ଇଟା ବନାମି, ତାର୍ ବ୍ୟବସ୍ଥା, ମସଲା ମସଲି ଟିକେ ବାହାର କରମି, ଦେଖଉଛେ ଆପଣମାନଙ୍କୁ। ତ ଏଟା ଦେଖୁନ୍, ଆଲୁ ଆଉ ଚନା ଏନ୍ତା ସିଝେଇଛେଁ। ଆଉ ଇ ଚନାଟା କିନି, ଟିକେ ମଝଲିଆ ସାଇଡ଼୍ରେ ଆନଛନ୍, ଯେନ୍ ବଡ଼ଖାଟା କାବୁଲି ଚନା ମିଲସି କିନି, ତାରୁ ଟିକେ ଏଟା ମଝିଆ ସାଇଜ୍ର, ମିଡ଼ିୟମ୍। ତ ଫିର୍ ବି ବହୁତ ବଢ଼ିଆ ଲାଗ୍ସି ଇ ଚନା ବି। ତ ଏଟାକେ ଉଛଲି ଦେମି ଇହାଦେକା। ଆଲୁ ଛିଲକାକେ ନା ଉଛଲି ନ, ଏନ୍ତି କାଟିକିରି ଅଧା ଦେଇଦେଲି ଆଉ ଛୋଟ ଛୋଟ ଯୁଡ଼େ ଏନ୍ତା ଦେଇଦେଲି। ତ ଏଇଟା ସିଝେଇକିରି ରଖିଦେଇଛେଁ। ଜିରା, ଲେସୁନ୍, ମିର୍ଚା, ଅଦା ମସଲା ଟିକେ ମୁଇଁ ବାହାର କରସି, ବାଟି ନେମି, ଫିର୍ ରାନ୍ଧମି। ଆଉ ଗୁଟେ ଏନ୍ତା କାଣା ରାନ୍ଧମି, ଛୁଆକୁ ଯେନ୍ତା ମନ୍ ଆସୁଥିବାର କଥା। ଅଛେ ଏନ୍ତା କୁନ୍ଦ୍ରୁ ଅଛେ, ପୁଟଲ୍ ଅଛେ, ବହୁତ କିଛି ତୁନ୍ ଶାଗ୍ ଅଛେ, ବନାମି ଯେନ୍ଟା ହେଲେ। ତାପରେ ଏଇଟା ଦେଖୁନ୍, ମୁଇଁ ବାହାର କଲି, ଏଇଟା ପୁଟଲ୍ ବାହାର କଲି, ଭାବଲି କାଣା କରମି। ତ ପୁଟଲ୍ ବାହାର କରିଛେଁ, ଆଲୁ ବାହାର କରିଛେଁ, ଏଇଟା ବଢ଼ିଆ ସେ ଧୁଇ ଧୁଆ ଆନସି। ଆଉ ଫେର୍ ବନାମି ଏଇଟା ପୁଟଲ୍ ଆଲୁର ଭଜା। ଆଉ ଚଉଲ୍ ବି ଲଗେଇ ଦେଲିନ, ଫୁଟେ ଫୁଟେ ହଉଛେ ଏଇଟା। ଆଜ୍ କିନି, ଆମେ ପଖାଲ ଦିବସ ମନାମୁ ଭାବୁଥିଲୁ, ବାକି ଯେନ୍ ଛୁଆମାନେ ଅଛନ୍, କେଜାନେ ସେମାନେ ପଖାଲ ଖାଇବେ କି ନା ଖାନ୍ ଯେ। ରାନ୍ଧି ଦେଇଥିମି ଏକୁ ଦେଖି ପଖାଲ ଆଉ ସବୁ ଚୁଟୁର ମୁଟୁର ଭଜା ରଗଡ଼ା, ଆଉ ଦେଖଲା ବେଲେ ଛୁଆମାନେ କହେବେ, ଆମେ ନାଇଁ ଖାଉଁ ଏନ୍ତାଟା, ପାନି ବାଲା ଭାତ ଆମେ ନି ଖାନ୍ କହେଲେ ଫିର୍ ମଲ ହେତ୍କି ବେଲେ, ସେଥିର୍ ଲାଗି ମୁଇଁ ଭାତ ବି ବନଉଛେଁ। ଆଉ କାଏଲ୍‌କେ ନାଇହେଲେ ରବିବାର ଦିନେ ବନାମୁ ବୋଲିକରି ମୁଇଁ ଭାବୁଛେଁ। କେନ୍ତା ହେବା ଯେ, ମୌସମକେ ଦେଖିକରି। ଥଣ୍ଡା ପାଗ୍ ଥିଲେ ଫିର୍ ବି ପଖାଲଟା ଭଲ୍ ନା ଲାଗେ ନା, ସେଥିର୍ ଲାଗି। ମୁଇଁ ତ ଖାଇଦେସିଁ ଜାଡ଼ ମାସେ ହେଲେ, ମୋରଟା ତ ଆଠ ଖାଲି 12 ମାସି ପଖାଲ ଦେଲେ ମୁଇଁ ଖାଇବାର୍ ଲୋକ୍ ଏ। ଆଉ ମୁଇଁ ମାନେ କହବା କି ଛୁଆମାନଙ୍କୁ ଟିକେ ପସନ୍ଦ ନା ଆସେ, ଛୁଆମାନେ ଖରାରେ ହିଁ ଖାଏସନ୍ ଆଉ ଥଣ୍ଡାରେ ସେମାନେ ନାଇଁ ମନ୍ କରନ୍, ତ ତାକର୍ ଲାଗି ଅଲଗା ସେ ଫିର୍ ଭାତ ଛୁଆଁଦେବାର୍ ଲାଗି ପଡ଼୍ସି, ଫିର୍ ଝୋଲ୍ ତୁନ୍ ଟେ ଅଲଗା ବନ। ତ ଏଥିର୍ ଲାଗି ନା ଯେନ୍ତା ଆମେ ସଭେ ଖାଏସୁଁ, ହେନ୍ତା ଟାଇପ୍‌ର ହିଁ ବ୍ୟବସ୍ଥାଟା ହେସି। ଆଉ ପାଏନ୍ ଭରିଛେଟା ଆପଣମାନଙ୍କୁ ଦେଖଉଛେଁ, ଇହାଦେ ଖରା ମାସେ ଯେନ୍ଟା ଆପଣମାନେ ବି ଏନ୍ତା ବ୍ୟବସ୍ଥା କରିପାରବେ ଖରା ମାସେ। ତ ଇଟା ଦେଖି ପାରୁଥିବେ ସାଙ୍ଗମାନେ, ଇଟା ଛୋଟେ ଗରିଆ ଦେଖୁନ୍, ଆଉ ଏଥି କିନି ଇଟା କଟନ ଶାଢ଼ୀ ମୋର୍ ଯେନ୍ଟା ନିକେ ଟିକେ ପୁରା ସବୁଆଡ଼େ ଇଟା ମାନେ ବାନ୍ଧି ଦେଇଛୁଁ, ଆଉ ରସି ବି ଦେଖି ପାରୁଥିବେ, ଇଟା ସୂତାରେ ସବୁଆଡ଼େ ଏନ୍ତା ବନ୍ଧା ହେଇଛେ। ଏ କପଡ଼ାକେ କିନି ଘାକ ଘା ଘାକ ଘା ଆମେ ଭିଜଉଥିସୁଁ, ଯେନ୍ତା କି ଇଟା ଭିଜୁଥିବା ବେଲେ କିନି ପାଏନ୍‌ଟା ପୁରା ଥଣ୍ଡା ଥିବା। ଆଉ ପାଏନ୍ ଟିକେ ଉଣା ହେଇଗଲେ କିନି ଫେର୍ ତାହାକେ ଗରିଏ କରି କରି ଭରି ଦେସୁଁ, ଯେନ୍ତା କି ପାଏନ୍‌ଟା ଥଣ୍ଡା ଥିବା। ଖରା ମାସେ କିନି ବହୁତ ବଢ଼ିଆ ଲାଗ୍ସି ପିଇବାର୍ ଲାଗି, ପାଏନ୍‌ଟା ସୁରୁତ୍ ବି ଲାଗ୍ସି, ଥଣ୍ଡା ବି ଲାଗ୍ସି। ତ ଇଟା ଗୁଟେ ବଢ଼ିଆ ଉପାୟଟେ, ଏନ୍ତା ନିଶ୍ଚୟ କରବେ ଆପଣମାନେ। ମଠିଆ ନାଇଁ ହେଲେ ହଲି ଏନ୍ତା ବାଲ୍ଟିନ୍‌ଟେ ହଉ କି ଗରିଆଟେ ହଉ, ସେଥିର୍ ଉପରେ ଏନ୍ତା କପଡ଼ାଟେ ବାନ୍ଧିକରି ଘାକ ଘା ଭିଜଉଥିଲେ ବି ପାଏନ୍‌ଟା ଥଣ୍ଡା ଥିସି, ହେଲା। ତ ଏନ୍ତା ବ୍ୟବସ୍ଥା ଆମେ ଏଇଟା କରିଛୁଁ। ଇହାଦେକା ତ ମଠିଆ ନିହେଁ ଆନୁ, ଆଉ ମଠିଆ ତ ପଛେ ହିଁ ଆନସୁଁ। ତ ଫ୍ରିଜର୍ ପାଏନ୍‌ଟା ଆମେ ନାଇଁ ପିଉଁ, ବାକି ଫ୍ରିଜରେ ପାଏନ୍ ରଖିଦେସି, କିଏ ଆଇଲେ ଗଲେ ଦେସି ପିଇବାର୍ ଲାଗି, କାଁଜେ ବେଲେ ବାହାରୁ କିଏ ଏଇଥିବି, ଆଉ ତାହାକୁ ଟିକେ ବେଶୀ ଥଣ୍ଡା ପାଏନ୍ ଦରକାର ଥିସି। ଆଉ କିଏ ସଂଗ୍ରହ ଘରେ ଫ୍ରିଜ୍ ହେଲାନ, ତ କିଏ କିଏ କିନି ଆଠ କାଲି 12 ମାସି ଫ୍ରିଜର୍ ପାଏନ୍ ପିଇବାଟା ବି ଆଦତ ବନେଇ ନି ଥିସନ୍, ତ ସେଥିର୍ ଲାଗି ସେମାନଙ୍କୁ ଫ୍ରିଜର୍ ପାଏନ୍ ହିଁ ଦେସି। ବାକି ଛୁଆମାନଙ୍କୁ ବି ମନା କରସି ଫ୍ରିଜର୍ ପାଏନ୍ ପିଇବାଟା, ହେଲେ ଆମର୍ ପିନ୍ସି ଛୁଟକୁ ନାଇଁ ମାନେସି, ପିଇସି, ଆଉ ସର୍ଦି ଖାଁସି ଧରଉଥିସି ସେ। ତ ଏନ୍ତା ଗରିଆର ଏନ୍ତା ବ୍ୟବସ୍ଥାଟା କରିଛୁଁ କପଡ଼ା ଲଗେଇକରି, ଆଉ ଆମେ ତ ଏଇଥିରେ ପାଏନ୍ ହିଁ ପିଇସୁଁ। ଆଉ ଫେର୍ ପଛେ ମଠିଆ ଆନସୁଁ। ମାନେ କହେସନ୍ କି ମଠିଆର ପାଏନ୍, ଅକ୍ଷି ତୃତୀୟା ଯେତେବେଲେ ହେସି କିନି ସେତ୍କି ବେଲେ ମଠିଆ ଆନିକରି ମଠିଆର ପାଏନ୍‌ର ପିଇବାର୍ କଥା କହେସନ୍। ବାକି ଏତ୍କି ଖରା ତରା ଥି, ହେତ୍କି ଦିନ ତକ କିଏ ଅଟକି ଥିସି, ଏ କିନି କହୁନ୍? ତ ଆମରଟା ତ, ଆମର୍ ମଠିଆର ବ୍ୟବସ୍ଥା ତ ଆମେ କରି ନାଇଁ ଥିସୁଁ। ଏନ୍ତା ଟାଇପ୍‌ର ହିଁ କରି କରି ଆମେ ପାଏନ୍ ପିଉଥିସୁଁ। ଆଉ କିଏ ବି ଆଇଲେ ପିଇବାର୍ ଲାଗି ଦେସୁଁ, ସେମାନେ ବି ବଢ଼ିଆ ସୁରୁତ୍ ହେଇକରି ପିଇସନ୍, ଯେନ୍ମାନେ ଫ୍ରିଜର ପାଏନ୍ ନା ପିଅନ୍ କହୁଛ। ତ ଠିକ୍ ଅଛି, ମୁଇଁ ଇଟା କଟା ବଛା କରବାର୍ ବ୍ୟବସ୍ଥା କରସି। ତ ଇଏ ଦେଖୁନ୍, ଇ ଏକଲା ଏନ୍ତେ ଏବା କହେଲା ବେଲକି ବି ହୋଲି ଖେଲି କରି ଆଇଛେ। ଦେଖୁନ୍, ଇଟା ସ୍କୁଲରେ, ଆଉ ଇଟା ପରୀକ୍ଷା ସରଲା, ଆଉ ଇଟାକେ ବି ଏ ଭୂତମୁଡ଼ି ବନେଇ ଦେଇଛନ୍, ଇଟା ସଭେ ଇଟାକେ ହୋଲି ଲଗେଇ ଦେଇଛନ୍। କପଡ଼ା ଇଟା ପୁରା ଖରାପ, ବାକି ଇଟା କପଡ଼ା ତ ଏନ୍ତା କିଛି ହୁଏନି, କାଁଜେ ବେଲେ ଫଗୁ ରଙ୍ଗ ମାନେ ଇଟା ଛାଡ଼ି ଯିବା। ବାକି ମୁଡ୍ ଦେଖ ନା, ଦେଖେ ତାର ମୁଡ୍ ଧୋଇବାର ଲାଗି ହିଁ ପଡ଼ବା। ତ ଦେଖି ଆଗକୁ ପହେଲା ଯାଏସି ଗୁଦାମି, ତାରପରେ ଯାଇକି ବାକି କାମ ବୁତା ହେବା। ପହେଲା ଭାତକେ ଗାଲି ନେମି ଆଉ ଫେର୍ ଯାଇକରି ତାକେ ଗୁଧାମି। ଭାତ ବି ହେବାର୍ କେ ଆସିଲାନ। ଏ ସାଙ୍ଗମାନେ, ସାନ୍ ନିନିକେ ଆମର ଗୁଧେଇ ଗୁଧା ସାଇଲି, ସେ ତିଆର ହେଇଗଲା। ଆଉ ଆହା ଦେଖା ଏମାନେ ଆସିଲେ ନା, ଦେଖି ପାରୁଥିବେ ଏବେ। ଆମର ଘରକେ ବି ଯାଇଥିଲେ ଏଇମାନେ, ଆଉ ପୁରତକେ ଟିକେ ସାଉଣ୍ଡ କମ୍ କରିଦବ ବେଟା। ତ ପୁରତକେ ବି ଯାଇଥିଲେ ଏଇମାନେ, ଆଉ ଏମାନେ ଏଇଟା ହିନ୍ଦୀ ଭିଡ଼ିଓ ଯେନ୍ଟାକି ଆରମ୍ଭ କରୁଛନ୍, ବହୁତ କିଛି ଏନ୍ତା ରେସିପି ମାନେ ତାକର ଭିଡ଼ିଓରେ ହିଁ ଦେବେ, ତ ଆପଣମାନେ ବି ନିଶ୍ଚୟ ତାଙ୍କୁ ସପୋର୍ଟ କରିବେ। ଆଉ ଦେଖିବେ ତାକର ଭିଡ଼ିଓ ବି ବହୁତ କିଛି, ଯେନ୍ତା କହିଲେ ଆଦେ ପାପଡ଼ ନେଇଛନ୍ ଆମର ଲାଗି, ଦେଖି ପାରୁଥିବେ ଏଇଟା। କେଁ ପାପଡ଼? क्या का है ये? खजला पापड़ है चावल का। ହଁ, ତ ଏଇଟା ଚାଉଲ ପାପଡ଼ ଏ, ଖଜଲା ପାପଡ଼ ଯେନ୍ଟା କହେସନ୍। ତ ଏଇଟା ଚାଉଲ ପାପଡ଼ ଏଇଟା ବନାସନ୍ ଆଉ ବେସନ୍ ବି। ତ ଆମର ଆଖପାଶରେ ଯେନ୍ମାନେ ଆପଣମାନଙ୍କୁ ଯଦି ନେବାର ଅଛି ଖଜଲା ପାପଡ଼, ତ ନିଶ୍ଚୟ ଆପଣମାନେ ମତେ କଣ୍ଟାକ୍ଟ କରିବେ ଆଉ ମୁଇଁ ବତାମି ତାକୁ। ଆଉ आप भेजते हो कि नहीं? जैसे कोई आएंगे, मतलब। कोई आएगा तभी लेके जाएगा, घर का पता रहेगा तो। हाँ, हाँ, हाँ। वही तो बोल रहे हैं, घर का पता जैसे देंगे तो भेज देना, हाँ। है ना? ତ ଘରର ପତା ହେବାର କଥା, ପତା ବତାଲେ ତ ପାପଡ଼କେ ପଠାବେ, ନାହେଲେ ଆସର ପାସର ଯେନ୍ମାନେ ରାୟଗଡ଼ ଆସୁଛନ୍ ନା, ତ ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ତ ଖଜଲା ପାପଡ଼ ଇତାକର୍ ହିଁ ନେଇ ପାରବେ। और क्या क्या बनाते हो भाभी, आप बताइए। मैं अभी तो घर में बेचने के लिए भी तो यही बना रही हूँ। बेचने के लिए? हाँ। तो इसका कैसे देते हो पैकेट? 150 का 100 है। 150 का 100। हाँ, ତ ଜରୁର ଆପଣମାନେ ବି ନେଇକରି ଯିବେ। ଆଉ ଇଟା ଆମର୍ ଲାଗି ଏନ୍ ଦେଇଛନ୍ ବାଟ୍ ଦେଖାନି। ତ ଛାନି କରି ଇଟା ବତାମି ଖାଇକରି କେନ୍ତା ଲାଗୁଛେ ଆପଣମାନଙ୍କୁ, ହେଲା। ତ ବହୁତ ବଢ଼ିଆ ଲାଗ୍ସି ତାକର୍ ସାଙ୍ଗେ ଭେଟ୍ ହେଇକରି। ତାକର୍ କଥାବାର୍ତ୍ତା ଏକଦମ୍ ଚୁଲବୁଲି ଟାଇପ୍, ବହୁତ ବଢ଼ିଆ। ଆଉ ଦିନେ ବି ଆସିଥିଲେ, ସେଦିନ ଭିଡ଼ିଓ ନାଇଁ ବନେଇନ, ଆଜି ବନଉଛେଁ। ୟୁଟ୍ୟୁବ୍ ବିଷୟରେ ଯେନ୍ଟା କି ଥମ୍ବନେଲ୍ ଲଗାବାରଟା ହଉ କି ୱାଇଟି ଷ୍ଟୁଡ଼ିଓରେ ଯାଇକରି କେନ୍ତା କାଣା, ଇଟା ସବୁ ଟିକେ ତାହାକୁ ଜଣା ନାଇନ, ନୂଆ ନୂଆ ଖୁଲୁଛନ୍, ତ ସେଥିର୍ ଲାଗି ଟିକେ ଇଟା ପଚରାବାର୍ ଲାଗି ଆସିଛନ୍। ତାକର୍ ବାବୁ ଯେ ନିକେ ସେ ବହୁତ ସ୍ମାର୍ଟ ଏ, ତ ସେ ସବୁ ଶିଖି ପକଉଛେ ଯେନ୍ଟା ବି ମୁଇଁ ବତଉଛେଁ। ଆଉ ତାର୍ ମା କେ ସେ ଶିଖଉଛେ, ଯେନ୍ତା କି ସ୍ନେହା ମତେ ଶିଖାସି, ହେନ୍ତା ଇ ବାବୁ ତାର୍ ମା କେ ଶିଖଉଛେ। ତ आ गया आंटी। आ गया? हाँ, सीख लिया ना? हाँ, देख। वो सीख लिया, वो बताएगी। ମାନେ ଫେସବୁକ୍ ହେଲା, ୟୁଟ୍ୟୁବ୍ ହେଲା, ଇଟା ଇନଷ୍ଟାଗ୍ରାମ ହେଲା, ସବୁ ସେ ବତଉଛେ। ଆଉ ଯେନ୍ଟା ନା ଜାନବାର୍ ମୁଇଁ ଟିକେ ତାହାକେ ବତେଇ ଦଉଛେ ବେଲେ ସବୁ ପୁରା ସେ ଜାନି ପକଉଛେ। ତ ଆଜକାଲି ଛୁଆମାନଙ୍କୁ ସୌଖିନା ହୁଏ ରେ ମା, ବେଶୀ ସିଆନା ହେଇଗଲେନ ଆଜକାଲି ଛୁଆମାନେ। ତ ଦୁଇଟା ବାବୁ ତାକର୍। तो कौन कौन सा क्लास में हो बेटा? मैं 7th। मैं 4। हाँ। 7th की 8 में? 8, हाँ। अभी 8 जाने वाला है कि 8 में पढ़ रहा है? 8 में जाएगा। 8 में जाएगा ना? तो 7 का अभी खत्म हुआ बोलो। ये 4 क्लास में है, तो 7 क्लास में जाएंगे। 4 क्लास में जाएगा? ହଁ, 4 କ୍ଲାସ୍ ମେ ଇଟା ଯିବା ଇ। ଗୁନ୍ଦଲା ଗୁପା କଥା ଆଏ ମୋରଟା। ତ ଆପଣମାନେ ଇନଷ୍ଟାଗ୍ରାମରେ ଭାବି ସାଙ୍ଗେ ଦେଖିଥିବେ ବି ଭିଡ଼ିଓଟା। ତ ଫେର୍ ବନାମୁ ଭିଡ଼ିଓ, ହିନ୍ଦୀ ଗୀତରେ ହିଁ ନାଚା ନୁଚି ହେବା। ଆଉ ଛତିଶଗଡ଼ି ଗୀତ। ତ ଠିକ୍ ଅଛେ, ଆପଣମାନଙ୍କୁ ଫେର୍ ଦେଖଉଛେ ମୁଇଁ ଆଉ ଭିଡ଼ିଓଟା, ହେଲା। ଆଉ କାଣା ଆଗକେ ଯଦି ଭିଡ଼ିଓ ବନଉଛୁଁ, ଆପଣମାନଙ୍କୁ ଫେର୍ ସେୟାର କରମି। ତବ ତକ୍ ଇତାକୁ ମୁଇଁ ବତେଇ ଦେସି ଟିକେ। ତ ୟୁଟ୍ୟୁବ୍ ଭିଡ଼ିଓରେ ଥମ୍ବନେଲ୍ କେନ୍ତା ପ୍ରକାରେ ଲଗାସନ୍ ସେଟା ନାଇଁ ଜାନୁଥାଇ, ତ ୱାଇଟି ଷ୍ଟୁଡ଼ିଓ ଡାଉନଲୋଡ଼୍ କର, ତାର୍ ପରେ ସେନୁ କରି କେନ୍ତା ହିସାବେ ଲଗାବାରଟା ବତାମି ବୋଇଲି। ତ ସେଟା ଡାଉନଲୋଡ଼୍ କରିଥିଲି, ତ ସେଟା ବତେଇ ଦଉଛେ ଏନ୍ତା ଟାଇପ୍ର ଲଗାସନ୍। ଆଉ ଥମ୍ବନେଲ୍ ବନାବାରଟା ବି ସେଟା ବି ବତାଲି। ଯେନ୍ତା ହିସାବେ ଆମେ ବନାସୁଁ କହ, ତ ହେନ୍ତା ସୁବିଧା ଦେଖି ତମେ ଯେନ୍ତା ଟାଇପ୍ର ଦେବାର୍ ଲାଗି ଚାହୁଁଛ ଫଟୋ ମାନେ, ହେନ୍ତା ଦେଇକରି ବନାବ ବୋଲି ବତାଲି। ଆଉ ନୂଆ ନୂଆ ଖୋଲିଲେ ତ ହେନ୍ତେ ଇଏ କିଛି ଜାନି ନାଇଁ ହୁଏ, ସବୁ ଶିଖବାର୍ ଲାଗି ପଡ଼୍ସି। ଆଉ ଆମେ ବି ଏତେ ବେଲ୍ ତକ୍, ମାନେ ଏତେ ଦିନ୍ ହେଲାନ ନି ଜାନି ପାରବାର୍, ତାହେଲେ ୟୁଟ୍ୟୁବ୍ ଭିଡ଼ିଓ ଦେଖବାର୍ ଲାଗି ପଡ଼୍ସି, ନୂଆ କିଛି ଶିଖବାର୍ ଲାଗି ହେଲେ। ତ ହେଟା ବତାଲି, ଆଉ ତାର୍ ପରେ ମୁଇଁ ତୁନ୍ ଟିକେ ରାନ୍ଧେ, କଥା ହେଇ ହେଇ ରାନ୍ଧମା ଚାଲୁନ୍ ବୋଇଲି। ଆଉ ଭାବି ଆସ୍ଲେ ଏଟା କିଚେନ୍ ନିକି, ଆଉ ମୁଇଁ ବି ତ ତେଲ୍ ଦେଇକି ଦେଖୁନ୍ ସୁର୍ଷୋ ଦେଇଦେଲି ନ, ଆଉ ସୁର୍ଷୋଟା ଫାଟ୍ସି ବୋଲିକରି ମୁଇଁ ଏନ୍ତା ଢାପି ଦେସିଁ, ତାର୍ ପରେ ଫେର୍ ଉଇଲ୍ ଦେମି। ତ ତାକର୍ ସାଙ୍ଗେ ଏଟା ଦୁଃଖ ସୁଖ କଥାବାର୍ତ୍ତା ଚାଲିଥିଲା, ଆଉ ମୋର୍ ଟିକେ କାମ୍ ବି ଚାଲିଥିଲା। ଦାଏଲ୍ ଭାତ୍ ଖାଲି ହେଇଥିଲା କହ, ଆଉ ଚନାଟା ସିଝା ହେଇଥିଲା, ଆଉ ଯେନ୍ଟା ନାଇଁ ରାନ୍ଧିଥାଇନୁ। ତ ତାପରେ ରାନ୍ଧି ବାଢ଼ି କରି ଆସିଥିଲେ, ନାଇଁ ଖାଉନ ଆମର୍ ଲାଗି ନାଇଁ ରାନ୍ଧବ କହିଲେ। ରାନ୍ଧି ବାଢ଼ି କରି ସିଧା ସେମାନେ ଆସିଥିଲେ, ଆଉ ଏଇଟା ଉଇଲ୍କେ ଦେଇକରି ଦେଖୁନ୍ ସନ୍ତଲି ଦଉଛେ। ତାପରେ ବାଟିଥିଲି ମସଲା ଅଧା ଦେମି, ଆଉ ଟିକେ ରଖମି, ଆଉ ପୁଟଲ୍ ଆଲୁର ଭଜା କରମି, ତ ସେ ଭଜାରେ ବି ମସଲା ଦେମି। ସିମ୍ପଲ୍ ବି ଭାଜସିଁ, ବିନା ମସଲା ଦେଇକରି ବି, ଖାଲି ହଲ୍ଦି, ନୁନ୍, ତେଲ୍ ସୁର୍ଷୋ ଦେଇକରି ବି, ଏନ୍ତା ମସଲା ଦେଇକରି ବି ପୁଟଲ୍ ଆଲୁକେ ଭାଜିଲେ ଭଲ୍ ଲାଗ୍ସି। ତ ଏଇଟା ଅଧା ମସଲା ଦେଇଥିମି, ଆଉ ହଲ୍ଦି, କଲର୍, ଧନିଆ ପାଉଡ଼ର୍ ସବୁଟା ଏଟା ଦେଇକରି ଘାଣ୍ଟି ଦେମି। ଆଉ ମସଲାଟା ହେଇଗଲା ପରେ ଫେରି ଚନା ଆଲୁକେ ଦେମି। ଭଲ୍ ଲାଗ୍ସି ଚନା ତୁନ୍, ଏନ୍ତା କାବୁଲି ଚନା ହଉ କି ପନିର୍ ଚନା ହଉ କି ବଟର୍ ଚନା ହଉ, ବହୁତ ବଢ଼ିଆ ଲାଗ୍ସି ମତେ ଚନା ତରକାରୀ। ମୋର୍ ସାଙ୍ଗେ ସାଙ୍ଗେ ମୋର୍ ଦୁଇ ଛୁଆକେ ବି, ମାନେ ଆମକୁ ସମକୁ ପସନ୍ଦ ଚନା ତୁନ୍। ତ ମସଲାଟା ଦେଖୁନ୍ ସେ କୁତିକେ ହଉଛି, କୁତିକେ ପାତଲ୍ ଘଣ୍ଟା କାଟି ଦଉଛେ, ମାନେ ଗୁଟେ ପାତଲ୍ ଘଣ୍ଟା ବାଟିଥିଲି ବି ସେଥି, ହେଲେ ବି ଫେର୍ ଏଟା ପାତଲ୍ ଘଣ୍ଟା ଛୋଟ୍ ଛୋଟ୍ଟା ଯୁଡ଼େଟା କାଟିକରି ଦେଇ ଦଉଛେ। ଏଟା ସେ ବାବୁ ପଚରଉଥିଲା, କାଣା କାଣା ଦଉଛ ଆଣ୍ଟି ସେଥି ଆଉ କାଁ ସବଜି ବନଉଛ କହିକିରି। ସେମାନେ ବି ଭିଡ଼ିଓ ବନଉଥିଲେ, ଆଉ ସେ ଭିଡ଼ିଓର ଲିଙ୍କଟା ବି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଦେମି, ତ ଆପଣମାନେ ସେନ୍କେ ଯାଇକରି ଦେଖିପାରବେ ଆଉ ତାଙ୍କୁ ବି ସପୋର୍ଟ କରିପାରବେ। ତ କମ୍ୟୁନିଟିରେ ମୁଇଁ ପୋଷ୍ଟ କରମି, ତାକର୍ ଲିଙ୍କଟା ସେୟାର କରମି, ତ ନିଶ୍ଚୟ ଯାଇକରି ଆପଣମାନେ ଦେଖିବେ ଭିଡ଼ିଓଟା। ତ ମସଲାଟା ହେଇଗଲାନ ଦେଖୁନ୍, ଇହାଦେ ଚନା ଆଲୁକେ ମୁଇଁ ଦେଇ ଦଉଛେଁ। ଆଉ ଏଥି ପାଏନ୍ ଟିକେ ଆଉ ଦେଇଦେମି, ବଢ଼ିଆ ସେ ଫୁଟବା ତୁନ୍ଟା। ଆଉ ପୁରା ହେବାର୍ ତକ୍ ତ ତୁନ୍କେ ଆଉ ଆପଣମାନଙ୍କୁ ନାଇଁ ଦେଖାଲିନ, କାଏଁ ବେଲେ କିଏ ବୁଲି ଯାଇଥିବେ କି କୁନୁଆ ଆଇଥିବେ, ତ ତାକର୍ ସାଙ୍ଗେ କଥାବାର୍ତ୍ତା ଟିକେ ନାଇଁ ହେଲେ ଭଲ୍ ନାଇଁ ଲାଗେ। ଖାଲି ଭିଡ଼ିଓ ବନାବାର୍କେ ଲାଗିଥିମି ବେଲେ ବି ଭଲ୍ ନାଇଁ ଲାଗେ ହେନ୍ତାଟା। ହେଥିର୍ଲାଗି ଟିକେ ଟିକେ ଦେଖାନି। ତାପରେ ଇଟା ଛୁଆମାନେ ଦେଖୁନ୍, ଉଇଲ୍ ପାତଲଘଣ୍ଟା ଦେଇକିରି ଇଟା କୁରକୁରେ ଚିପ୍ସରେ ବନେଇଛନ୍ ଆଉ ଖାଉଛନ୍ ଇଟା ସବୁ। देख, आंटी व्लॉग बना रही है। फिर आइएगा भाभी। आएंगे, आएंगे, आप आइए। हाँ। हमारा दो बार हो गया, आपका एक बार भी नहीं। आएंगे ना। बाय। Bye bye. ତ ଗଲେ ସାଙ୍ଗମାନେ ସେମାନେ, ଆଉ ଇହାଦେ ତ ମୁଇଁ ଇଟା ପୁଟଲ୍ ଆଲୁର ଭଜା ବସେଇଛେଁ। ଆଉ ଯେନ୍ଟା ତୁନ୍‌କେ ଦେଖି ଦେଖି କାମ୍ ବୁତା ଚଲୁଥିଲା ସିଆଡ଼େ ବି ଇଆଡ଼େ ବି। ଦେଖିପାରୁଥିବେ, ଇଟା ପୁଟଲ୍ ଆଲୁର ଭଜା ଇଟା ହେଇଗଲାନ ରେଡ଼ି। ଏଥର ଛୁଆମାନଙ୍କୁ ଖାଇବାର୍ ଲାଗି ଦେଇଦେମି। ତାପରେ ଏଇଟା ଦେଖୁନ୍, ଭାବି ଘରେ ଯେନ୍ ଖସଲା ପାପଡ଼ ଆନି ଦେଇଥିଲି, ସେଟା ମୁଇଁ ଇହାଦେ କାଟା ଛାନି ନଉଛେଁ ଛୁଆମାନେ ଖାଇବେ କହିକିରି। ଆଉ ଲିଆ ବରି ଥିଲା, ତ ଲିଆ ବରିକେ ବି ଛାନିଦେଲି। ଛୁଆମାନଙ୍କୁ ପାପଡ଼ ବହୁତ ପସନ୍ଦ ତ, ସେଥିର୍ ଲାଗି ତାଙ୍କର ମନ ପସନ୍ଦର ଆଜି ସବୁ ବନୁଛେ ଇଟା। ଆଉ ଏଇଟା ଦେଖୁନ୍, ବାଢ଼ି ଦେଇଛେଁ ତିନି ଦିନ ଲାଗି। ପ୍ରିନ୍ସି କହେଲା ପଛେ ଖାଇମି। ତାପରେ ତାର୍ ଦିଦିମାନଙ୍କୁ ଖାଇବାଟା ଦେଖିକିରି ମୁଇଁ ହେଲେ ଖାଇମି ବେଲା, ତ ତାର୍ ଲାଗି ଫିର୍ ତା ସେମ୍ ଥାଲିରେ ଫିର୍ ନେଇକରି ଦେଲି। ତ ଚାରି ଛୁଆ ଇଟା ଇହାଦେକା ଖାଇବେ। ଆପଣମାନଙ୍କୁ ଆଗକେ ଭିଡ଼ିଓଟା ଦେଖଉଛେଁ। ଇଟା ସବୁ ପାପଡ଼ ମାନେ ଇଟା ଦେଇ ଦଉଛେଁ ଥରେ ଥରେ। ଆଉ ତାରପରେ ଦେଖୁନ୍, ଏଇଟା ଛୁଆମାନେ ଖାଇବାର୍ ଲାଗି ଲାଗି ପଡ଼ିଲେନ। ଏଇଟା ଚାରି ନିନି ବସିଛନ୍। ତ ଭଲ୍ ଲାଗ୍ସି ଛୁଆମାନଙ୍କୁ ଏନ୍ତା ହସି ଖୁସିରେ ଦେଖଲେ। ତ ଦେଖୁନ୍, ଏଇଟା ଆମର୍ ନିନିର ସାଙ୍ଗମାନେ ଏଇଟା ଦୁଇଟା ଆଇଛନ୍। ଇ ଗୁଟେ ଗୁଟେ ଘର୍ ବନୁଛେ, ଏଇଟା ଘଁ ଘାଁ ସଁ ସାଁ କଲାନ ସିଆଡ଼େ। ରହ। तो कैसा बना है सब्जी? बहुत अच्छा बना है। अच्छा लग रहा है। सही में? और दो सब्जी, खत्म हो गया है ना? और आप लोगों को उड़िया समझ में आता है, हम लोग जो बात करते हैं? मेरे को आता है। हाँ। और श्रेया को नहीं आता। ତ କାଣା କାଣା ଆଉ ନେବି ପରସନା, ଛୁଆମାନଙ୍କୁ ଆନିକରି ଏଟା ଦେଇ ଦଉଛେଁ। ତ ପହେଲା ଏଟା ବସିଛେ ହେ ନିନି ନାଁ ହଉଛେ ଆସ୍ଥା, ମଝି ବସିଛେ ନିନି ନାଁ ଶ୍ରିୟା, ଆଉ ହମର୍ ଦୁହି ନିନି ନାଁ ତ ଜାନିଛନ୍ ଆପଣମାନେ। ତ ସ୍ନେହା ଆମର୍ କିନି ହାତେ ଖାଇ ନାଇଁ ପାରୁଥାଇ, ତାର୍ ଆଣ୍ଠିରେ କାଣା ଗୁଟେ ପାଇ ଦେଇଛେ, ତ ଜଲୁଛେ କହୁଥିଲା, ତ ସେଥିର୍ଲାଗି ସେ ଚାମଚରେ ହିଁ ଭାତ୍ ଖାଉଛେ। ତ ଛୁଆମାନେ ଚନା ତୁନ୍‌କେ ବହୁତ ବଢ଼ିଆ ବନିଛେ ବୋଲିକିରି କହେଲେ। ଆଉ ତାକର୍ ତ ପସନ୍ଦ ଏ ହି, ଯେତେବେଲେ ବି ସ୍ନେହା ଆମର୍ ନେଇକିରି ଯାଏସି ସ୍କୁଲ୍‌କେ, ଟିକେ ଦେସି ବେଶୀ। ତ ସାନି ବି ନାଇଁ ପାରବାର୍, ଚାମଚରେ ନାଇଁ ଆସବାର୍ ଦାଲ୍‌ଟା। ମୋର୍ ସାନି ଦେଇ ବେଲା ତ ହେଟା ଭାତ୍‌କେ ପୁରା ଦାଏଲ୍ ସାଙ୍ଗେ ସାନି ଦଉଥିଲି, ଆଉ ଚନାକେ, ଚନା ଆଉ ଦାଏଲ୍‌କେ ପୁରା ସାନି ଦେଲି ବେଲେ ତାପରେ ଫିର୍ ଖାଏଲା। ତ ଏମାନେ ଖାଇ ଖୁଆ ସାଇଲେ। ତାପରେ ମୁଇଁ ହରବର ତରବର ଖାଇଲି, ମତେ ଫୋନ୍ ଆସ୍ଲା ବ୍ୟାଙ୍କ ଯିମା କହିକିରି। ଆମର୍ ଆରୋଗ୍ୟ ସମିତି ମାନେ ଯେନ୍ ସମାଜ ସେବାରେ ଆମେ ଯୁଡ଼ି ରହିଛୁଁ, ତ ସେଥିର୍ କାରଣ ଲାଗି ପଇସା ହିଟାବାର୍ ଲାଗି ଆମକୁ ଯିବାର୍ ଥିଲା ବ୍ୟାଙ୍କ। ତ ଦେଖୁନ୍, ମୁଇଁ ତାନିନ୍ ମ୍ୟାଡ଼ାମ୍ ଆମର୍ ବଇଛନ୍ ମଝିରେ, ଆଉ ସିଆଡ଼କେ ଏଟା ଦୀପିକା, ଇଆଡ଼େ ମୁଇଁ, ମାନେ ମୁଇଁ ବନିଛେଁ କୋଷାଧ୍ୟକ୍ଷ ଆଉ ଦୀପିକା ଅଧ୍ୟକ୍ଷ। ତ ଇଟା ଆମେ ଯାଉଛୁଁ, ଆମର୍ ଦୁହିଲକର୍ ସାଇନ୍ ନାଇଁ ହେଲେ ପଇସା ନା ବାହାରେ। ତ ଏଟା ଗଲୁ ବ୍ୟାଙ୍କରେ, ପଇସା ହିଟି ହୁଟା କରି ଆନ୍ଲୁ। ତ ନିହେ ପହଞ୍ଚିଥାଇ ତାହେଲେ। ଏଟା ଦେଖୁନ୍, ଯାଉଛୁଁ ଆମେ ବ୍ୟାଙ୍କକେ, SBI। ତାରପରେ ବ୍ୟାଙ୍କନୁ ପଇସା କାଢ଼ିକରି ଆନି ଆସ୍ଲୁ। ଆଉ ଫେର୍ ତାରପରେ ଦେଖୁନ୍, ଇଟା ଗଲୁ ଆମେ ଗାର୍ଡେନ୍ ପାସେ ଅଛି ଦୁକାନଟା, 10 ଟଙ୍କିଆ ସେଲ୍, ବାକି 10 ଟଙ୍କା କାଣା, 20 ଟଙ୍କା, 30 ଟଙ୍କା, 50 ଟଙ୍କା, 100 ଟଙ୍କା, ସବୁ ପ୍ରକାରର ସାମାନ ମାନେ ଥିଲା ଇନୁ। ତ ଇନୁ ଘିନ୍ଲୁ, ନଖ୍ ପାଲିସ୍ ଗୁଟେ ଆନ୍ଲି, ଟିକଲି ଆନ୍ଲି ଛୁଆକର୍ ଲାଗି। ଆଉ ଫେର୍ ତାରପରେ ଡୁଗୁ ଖାଇମି ବଏଲା ଇଟା ଆଲୁ। କାଣା ମାର୍କେଟ ଲାଗିଛି ଇଟା, ହୋଲି ଲାଗି ନାଇଁ? ବାପରେ, ହୋଲି ଲାଗି ମାର୍କେଟ କି କରୁଥିବେ। ଟୋପି। 150, ଗୁଟେ ଟୁପିକେ 150। ଚାଲ ଡୁଗୁ। ବରା ଆଉ ସିଙ୍ଗଡ଼ା କିନି ନାସ୍ତା ଆମେ କଲୁଁ। ତ ସେ ଭିଡିଓଟା ନାଇଁ ବନେଇନ, ସେତ୍କି ବେଲେ ଆମେ କଥାବାର୍ତ୍ତା ହଉଥିଲି, ଫୋନ୍ଟେ ଆସିଥିଲା। ତାରପରେ ଇଟା ଦେଖୁନ୍, ଡୁଗୁ କହେଲା କି ମୁଇଁ ତରବୁଜ ଖାଏମି କହିକିରି। ତ ଏଟା ଦୀପିକା ଏଟା ଡୁଗୁର୍ ଲାଗି ତରବୁଜ ଘିନି ଦଉଛନ୍। ସେଟା ଘିନି ଘୁନା ସାଇଲୁ, ତାପରେ ଆସ୍ଲୁ ଆମେ। ଦେଖୁନ୍, ଏଟା ରେଲ୍ ଫାଟକ୍ ଯେନ୍ଟା ଅଛେ ଇଟା। ତ ଏ ଗାଡ଼ିକେ ପୁରା 10-15 ମିନିଟ୍ ପରେ ଇଟା ଆସ୍ଲା ମାଲଗାଡ଼ିଟା। ଗାଡ଼ିଟା ଗଲା, ତାରପରେ ଯାଇକି ଆମେ ପାର୍ ହେଇକିରି ଫିର୍ ଆସ୍ଲୁ। ଆଉ ଆସ୍ଲା ପରେ ଆଉ ଭିଡିଓ ନାଇଁ ବନେଇନ, ମୁଇଁ ପୁରା ଥକି ଯାଇଥିଲି। ଖୁରି କିନା ପୁରା ସବୁ ପଡ଼ିଥିଲା, ଆଉ ଛୁଆମାନେ ଆମର୍ ସବୁ ଯାଇଥିଲେ ନାସ୍ତା ଖାଇ, ଯେତ୍କି ଛୁଆ ଥିଲେ ସବୁ ମଜାମସ୍ତି କରୁଥିଲେ। ଖୁରି କିନା ମଜା ଘଷା ସବୁ, ତାରପରେ ଫେରି କାମ୍ ବୁତାରେ ଲାଗି ପଡ଼ଲି ଆସୁନ୍ ସେ, ତ ଭିଡିଓ ନା ବନେଇନ। ତ ସାଙ୍ଗମାନେ, ଆଶା କରୁଛେଁ ଆଜିର ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା। କେନ୍ତା ଲାଗଲାଟା ଆପଣମାନେ କହିବେ। ମୁଇଁ ଶେଷ ତକ୍ ଭିଡିଓକେ ଦେଖବାର୍ ଲାଗି ସମସ୍ତଙ୍କୁ ବହୁତ ବହୁତ ଧନ୍ୟବାଦ। ରଖୁଛେଁ, ଫିର୍ ଗୁଟେ ଭିଡିଓରେ ଭେଟ୍ ହେମା। ସେତିବେଲେ ତକ୍ ଜୁହାର, ଜୟ ମା ସମଲେଇ, ଜୟ କୌଶଲ।